କଲିଆ ପିଚୁ। ଏ ତ ମତେ ଆଗରୁ ସତ୍ କଥା କହ। କଲିଆ ପିଚୁ ବୋଲଛେ। ଇ ପିଲାର କଲା ଦେଖି 16 ଶାସ୍ତ୍ର ଗୋପୀ ସମସ୍ତେ ଦେଖୁଛ, ତମେ ବି ପରେ ଦିନଟେ ବଇଁଶୀ ବଜେଇ ନା ଦୂତି ଆପରି ଆପରି ଖର୍ସି ଖାଇ ଦିଅ। ଲୋକ୍ ସତା ବଲବା, ଯେନ୍ତି ସତ୍ କରବେ ସେ କଥା ମାନେ ଟିକେ କହେବୁ ପାଞ୍ଚ ଲୁକେ। ହଁ, କହ। ହଏ କହ। ଯେ ଯ ସଜନୀ, ଜବାବ କରିଥିଲ ଦେଖ। କାଁ ହେଲା? ଯ। ନି ଯା। ଏ ଘାୟା ଯ ମୋର କନକ ଜବା। ଆଁ? ଇ ମୋର୍ ମନ ନାଇଁ କର ଗିଲା ରେ ଘାୟା ଯ। ଏ ବା, ଗିଲା ବଲା କାଣା? ମୋର୍ ମନ କେ ଦୁଃଖ ନି କର ବୋଲଛେ। ନି କାନ୍ଦି ଦେବୁ, ତତେ କାନ୍ଦ୍ରୁଟା ବଲବେ। ସଜନୀ, ଆଗ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାଲାରେ ଘାୟା ଯ, ହଇ ଗୋ ଥରେ ଯ ମୋର କନକ ଜବା। ଇ ମୋର୍ ମନ ନାଇଁ କର ଗିଲାରେ ଘାୟା ଯ ମୋର କନକ ଜବା। ହଇ କି ସଜନୀ? ହଇ କି କଳା କାହ୍ନୁ? ଆଗ ରେଡ଼ି ଝୁମୁ ଝୁମୁ ପଏଁରି ପାୟଳ, ଆଖିର୍ କଜଲ ଛଟା, ଚିଗିମରା ଦିହି ଡଉଲୁ ଡାଉଲୁ, ପାଦେ ଲଗେଇଥିଲା ଅଲତା। ଆଗ ରେଡ଼ି ଝୁମୁ ଝୁମୁ ପଏଁରି ପାୟଳ, ଆଖିର୍ କଜଲ ଛଟା, ଚିଗିମରା ଦିହି ଡଉଲୁ ଡାଉଲୁ, ପାଦେ ଲଗେଇଥିଲା ଅଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଆଗ ଟିକେ ସ୍ୱର କହେ ଯା ଯା କରି, ଆଗ ଟିକେ ସ୍ୱର କହେ ଗଲା ଝାଁ କରି ଗୋ, ଟିକେ ସ୍ୱର କହେ ଗଲା ଝାଁ କରି। ଏନ୍ତା ଦୁଦି ମକୁ ଡାକବ ଯେ ଦୁନିଆରେ ନିକା ଚଲି ବୁଲି ପାରବୁ। ଟୋପକରେ କଥା, ରିସିମି, ରିସିମି ମୁହିଁଟା ଠିକ୍ କଥା, ହେଲେ ବାବୁ, ବହୁତ ବଢ଼ିଆ ଦୁତି। ଆରେ ବାବୁ। ବା, ଯାଇଥିଲ ଯେ ଗୋ? ଯାଇଥିନି ଗୋ, ଯିବାଟା ଯାଇଥିନି। ହଁ। ହେଲେ ମତେ ବୁଢ଼ା ଯୁଡ଼େ କୁଦେଇ ଆନଲେ ଦେଖ ତ। ବୁଢ଼ୀକେ ଯଦି ବୁଢ଼ା ନି ଖେଦାବେ, ତ କାଣା ଖେଦାବେ? ହେ, କାଲ ମୁହେଁ, ଏଡ଼କି ଏଡ଼କି ମୁଡ଼ ହେଇଥା, କାଁ ବୁଢ଼ା ଯେ ବୁଆ ସେଟା। ପା ଚେହେରା ବଡ଼ ବଡ଼ ବୁଢ଼ା ମାନେ। ବଡ଼ ବଡ଼ ବୁଢ଼ା। ହଏ, ହଏ। ମୁଇଁ ହେତି ସଜନୀ। ଯିବ ତ? ହଁ। ଆଗ ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏ ନାଇଁ ଗଲେ ଜୀବନ ଗଲା ରେ ଘାୟା ଯ। ଏ କଲେ ଯ ମୋର କନକ ଜବା। ଇ ମୋର୍ ମନ ନାଇଁ କରେ ଗିଲା ରେ ଘାୟା ଯ। ହଇ କି ଧବରମା? ହଇ କି ବାପା? ଠିକ୍ ଅଛେ, ତାହେଲେ ଖା ତୁମେ ଯ, ଆନିଦେବ ମୋର୍ ମାଇକେ ଯ। ହଏ ଗୋ। ହଁ। ସେ ଗୁଟେ କଥା କେ ରେଥୁ ତୁତୁ, ରେଥୁ ତୁତୁ, ରେଥୁ ତୁତୁ ତି। ଆର୍ ତୁମେ କେନ୍ତା ଜଡ଼ା ତେଲେ ରେତି ରେତି ବଲସ? ଏଟା ଗାଧଲା ବେଲକେ କାନ। ଯ। ଯଦି ବି ତମେ ଆକ୍ଚୁଆଲି କୃଷ୍ଣ ନୁହେ, କୃଷ୍ଣ ହେଲେ ଏନ୍ତା ନାଇଁ କହେ। ମୁଇଁ ରାବଣ ବାହାରିଛେ, ତତେ ସୀତାକେ ହରଣ କମି। ମତେ ମା ତୋର ଆଖି କାକା ହେଇଛେ କାକ? ତମେ ଛେଲ ନରିଆ କି ଗା ନରିଆ ଆମେ ତାନ୍ଦିଛ କା? ହେଲା? ଇ ଛେଲ ଚରାସି, ଆର୍ ମୁଇଁ ଗା ଚରାସି। ହେରକି ଗେଡ଼ା ଧରିଛ? ଇଟା ମୋର୍ ଗେଡ଼ା। ହେଁ? ଯଦି କୃଷ୍ଣଚନ୍ଦ୍ର ଭଗବାନ ମାମୁଁ, ଏନ୍ତା କଥା ମାନେ ନାଇଁ କହନ୍ ଗୋ, ସେ ଭଲ୍ ଭଲ୍ କଥା ମାନେ କହେସନ୍, ଲୁକୁ ଶିକ୍ଷା ଦେସନ୍, ରଜାର ପିଲା। କାଁ କଥା କହିନି ହୋ ମୁଇଁ? କାଁ କଥା କହେଲା? କାଁ କରି ସୁର କରବ? ହେଲେ କାଁଥି ଲାଗି ନାଇଁ ଯାବୋ ସେ ମାମୁଁ ଜାନିଛ? କହ। ଆଗ ନୀଲମଣି, ହେ ନୀଲ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ, ମରନ ହରିଆ, ସକାଲ ପଇ ପାରମା କି ନି ବଲସି। ହାଁ? ହଏ ଗୋ, ମତେ ଗୁଲଗୁଲା ଲାଗ୍ସି ଜାନସୁ। ଯେ ମାମୁଁ ଗୋ, କାଥି ଲାଗି କହୁଛେ ଜାନିଛୁ? ଆଗ ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁଁ ଗୋ, ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମେ ମୁଇଁ। ଏ ବିପିନ ବୋଲୁଛେ ଶୁନମେ ମୁଇଁ ଗୋ, ନୀଲମଣି ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଆରେ ବାବୁ। ଓ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲ ବଏଲେ କୃଷ୍ଣ ଚନ୍ଦ୍ର ଭଗବାନ ବଏଲେ ମୁଇଁ ବିଶ୍ୱାସ କରମି। ପାନେ ପାନେ ଭଲ୍ ଦଉଛ ଗୋ। ମୁଇଁ ଟିକେ ପଡ଼ି ଯାଏସି ମୋରଟା ହେନ୍ତା। ସଜ୍ ଦେଖି ଦେଖି ବଲ ତ। ଯେ ରାଧାକେ ମାଇ ବୋଲଛ, ତମର ମାଇକେ ତୁମେ କେନ୍ତା କରି ଭଲ ପାଉଛ ବୋଲଛ? ଇଟା ସଂସାର ନୀତି ନିୟମ କାଁ? ଯଦି ଭଗବାନ ମାନେ ଏନ୍ତା କାମ କରବ, ଆମର ନରମୁଷ ମାନେ ଟାର୍ଗେଟ ଡଁଟ ଦେଖିକିରି କାଣା ଶିକ୍ଷା ଲାଭ ପାଇବେ ଗୋ? ତୁମେ ମାନେ କହ। ହେଟା ତ ଶିଖବେ। ହେ, ତୋର ବୁଢ଼ା ସୁତନା ତ ଶିଖବେ। ମା ପରା ବୁଢ଼ା ମନୁଷଟେ ଅଛୁ, ନାତି ନାତେନ ଦେଖିଲୁ ନ, କେନ୍ ଭଲ କଥାଟେ ଶିଖାତୁ କି ନି? ହେଁ? ବୁଢ଼ା ବୋଲସି ଦେଖ ତ। ବୁଆ ଗୋ। ହର ପଟ୍ଟନାୟକ ରେ। ଯେ ସଜନୀ, ତାହେଲେ ଏଇ କଥା କହିଦେଲେ ତୁମେ ରାଧାର ଘରକେ ଯିବ? ଯିମି। ଠିକ, ତାହେଲେ କହି ଦଉଛେଁ ଶୁନ। କହ, କହ। ସଜନୀ, ଆର୍ ଠକା ଭଡା ନାଇଁ କବ? ନାଇଁ ଠକା ଗୋ ବୁଆ, ମୁଇଁ କେତେ ବିଶ୍ୱାସ କରି ଆଇସି। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦେବଧର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବାଲି? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ। ରାଇ। ଆର୍ କୃଷ୍ଣଙ୍କର ନାମ ଥିଲେ ଦାମୋଦର। ଦାମୋଦର। ସେହି ଯୁଗରେ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ। ଆଚ୍ଛା, ଆଚ୍ଛା। ରାଧା କୃଷ୍ଣ କାଁ ରୂପରେ ଥିଲେ? କାଁ ରୂପରେ? ରାଇ ଏବଂ ଦାମୋଦର ରୂପରେ। ଓହୋ। ତ ରାଇ ବୋଇଲେ ପ୍ରଭୁ ଯୁଗ ତ ଶେଷ ହବାର ଉପରକେ ଗଲାନ। ଗଲାନ। ମତେ ଗୁଟେ କଥାଟେ ତୁମେ ଲୁକେଇଛ। କାଇଁ ନା ଗୋ? ଇ ମାଝି ମନୁଷ ଭିତରେ କେନ୍ କଥା କି ଲୁକା ଲୁକି କରସନ୍? କେବେ କେବେ ଲୁକା ଲୁକି ନାଇଁ, ହଁ, ବେସାର ଫୁଟା କଥା ବି ମୋର ଘରେ ତାକେ ନି ଲୁକେ। ମାର ଖାଇଲେ ଖାଇସି ପଛେ। ବିଶ୍ୱାସ କର। ଇନକେ ଆଇବାରଟା କହିଛ? ହଏ, ଇନକେ ଆଇବାରଟା ନାଇଁ କହି, ଶୁଇ ପଡ଼ିଥିଲେ ପଲେଇ ଆଇଛେଁ। କାହିଁ ଯାଇଥିଲେ ଭୂଷଣ୍ଡି ବୋଇଲେ? ହଏ, ଗଲେ ନି କହେଁ। ହେ କୁଚନ, ଇ କୁଚନ ବସି ହେ ପିଲା ଡାକିଥିଲା ଯେ ଯାଇଥିନି ବୋଲମି। ହଁ, ଏନ୍ତା ବୋଇଲେ ବଞ୍ଚି ଯିବ। ହଁ, ତ ସଜନୀ, ରାଇ ବୋଇଲେ ପ୍ରଭୁ ମତେ ଗୁଟେ କଥା ତ ତୁମେ ଲୁକେଇଛ ବୋଇଲେ। ହଁ। ସ୍ୱାମୀ ସ୍ତ୍ରୀ ମଧ୍ୟରେ କେନ୍ କଥା କେ ଲୁକାସି କେଁ? ନାଇଁ ଲୁକନ୍। ନେଲେ ଘର ନି ଚଲେ ଯେ ଲୁକା ଲୁକି କଲ ବୋଇଲେ। ଆଗ ତୁଇ ତୋର ଭତାକେ ଲୁକାସୁ। ହଏ ଗୋ, ତୋର ପତ୍ନୀକେ ଲୁକାସୁ। କିଏ? ତୁଇ। ସଜନୀ, ଆଗ ଆଶ୍ଚର୍ଯ୍ୟ ହୋଇନୁ ଗୋ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଚ୍ଛା, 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 ଆଚ୍ଛା। ଆଗ ରାଇ କହିଲେ ହେ ଚୁରା ପିରତି। ଆଗ ରାଇ କହିଲେ ହେ ଚୁରା ପିରତି। ଏ ମା। କେଉଁ ପ୍ରକାର ନ କହିଲ ଶ୍ରୀପତି ଯେ, ଆହା ମୁଁ କହିଲି ଶୁଣ ସଖୀ। ହଏ, ହଏ। ଆଗ ସ୍ୱାମୀ ସ୍ତ୍ରୀ ମାନେ ଗୋ ଚୁରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନେ ଗୋ ଚୁରା ପ୍ରୀତି ନୁହେଁ। ହଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୁତିକା ଗୋ, ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ। ରାଇ ବୋଇଲେ, ହେ ଚୁରା ପ୍ରୀତି କଥା ମତେ ନାଇଁ କହେଲ ପ୍ରଭୁ। ଆଚ୍ଛା। ୟାରେ ଏ ଯୁଗ ଶେଷ ହେବାରୁ ଗଲାନ ବୋଇଲେ। ଗଲାନ, ଗଲାନ। ଦାମୋଦର କାଁ ବୋଇଲେ? କାଁ ବୋଇଲେ? ହଇଲ ରାଇ, ହଁ। ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ, ହଁ। ମା ସ୍ତ୍ରୀ ପୁରୁଷ ମଧ୍ୟରେ, ହଁ। ଚୁରା ପ୍ରୀତି ନାଇଁ ଥାଏ। ନାଇଁ ଥାଏ। ଚୁରା ପ୍ରୀତି କେନ୍ଟାକେ କହେସି? କେନ୍ଟାକେ କହେସନ୍? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ, ହଁ। ତାହାକେ ଯଦି ପ୍ରେମ କଲେ ବେଲେ ଲୋକ୍ ଛି ଛି ଥୁ ଥୁ କରବେ, ହଁ। ସେଟା ହେଲା ଚୁରା ପ୍ରୀତି। ଅଡ଼ପଟିଆ ବଏଲେ? ଅଡ଼ପଟିଆ ବଏଲେ ମାନ୍ୟ ଅଲଗା କରୁଥିବ, ତାହାକେ ପ୍ରେମ କଲ ବେଲେ। ହଁ, ବୁଝଲି, ବୁଝଲି। ବୁଝିପାରିଲ? ହଁ, ହଁ। ତ ସଜନୀ, ହଁ। ରାଇ ବଏଲେ ପ୍ରଭୁ, ହଁ। ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ। ହଁ। ଚୁରା ପ୍ରୀତି କଥା ଘା ବଏଲେ। ଏ ମା ତମକୁ। ଇ କଲି ଯୁଗ ମଧ୍ୟରେ ଗୁଟେ ଚୁରା ପ୍ରୀତି ଅଛେ। କାଣା ଗୋ ବାବୁ? କାଣା ଅଛେ? ହଁ। ଯେନ୍ ଦିନୁ ବଡ଼ ସ୍ମାର୍ଟ ଫୋନ ଆଏଲା। ଓହୋ, କାନକିଆଟା। ହଁ, ଏଡ଼କି ଫୋନ। ହଏ, ହଏ। ତୁମ ପରି ବସି ଖରିବି ଏନ୍ତା, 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 ଏନ୍ତା ଚିଟକି ଦଉଥିବେ। ହଁ। ଆରେ କାନ୍ଥି ତରେ ଯାଇକରି ହେଲୋ, ହଁ। ହେ ବାରାଡ଼ା ହେଲୋ। ଇଟା ଗୁଟେ ଚୁରା ପ୍ରୀତି। ତୁଇ କାଣା କହେଲେ ଅଛେ ଗୋ, ଆମର୍ ଘରେ ତ ହେଟା ଘଟିଛେ ଗୋ ବା। କାଁ? ମୁଇଁ କାଲି ପରଦିନ କନି, ଯାହାକେ ଦେଖିଲା ମୋବାଇଲ, ଯାହାକେ ଦେଖିଲା ମୋବାଇଲ, ଦେଖୁଛେଁ ମୋର୍ ଆଖିରେ। ଆଗେ ମତେ ମୋବାଇଲଟେ ଘିନି ଦିଅ ବଇନି, ଏତେ ଟଙ୍କା କମଉଛେଁ ବଇନି। କାହାକେ? ଆମର୍ ମୁନୁଷକେ। ଏ ଦେ ପଲାଲେ ନ ଯେ। ଆଗେ ପଲାଉଛେଁ, ଆଗେ ତିନି ଥର ବା। ନି ପଲ। ଏ ମୋବାଇଲ ଘିନି କଧରେ ପଲାଉଛ ତ, ମୁଇଁ ଜାନି ନ। ହେଲା, ଦେଖଲୁ କହୁଥିଲି କି ନି? ଏଁ? ମୋବାଇଲ ଘିନି ଦେ ବେଲେ ପଲାସି। ଯେ ମତେ କାଁ ବଏଲେ ଜାନଛ? କାଁ ବଏଲେ? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ, ବଏଲା ମତେ। ମୁଇଁ ହରିକେ ମିସ୍ କଲ କରିମି, ମିସି ଟେମି ନି ବୋଲଥି ତ। ଯା ବୁଝୁଛେ ଗା, ଖସ୍ ଖସ୍ ତ ପଲଉଛେ। ଯେ ସଜନୀ, ରାଇ ବଏଲେ ପ୍ରଭୁ, ହଁ। ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ ଚୁରା ପ୍ରୀତି କମା ବଏଲେ। ଏ ମା। ହଁ, ହଁ। ହଁ, କରିଥିବ ଯେ। ଆରେ ମାହାଜିର କଥା ତ ତମେ କହୁଥିଲ କାଁ ଆଗୋ? ହଏ, ହଏ, ହଏ। ମାହାଜିର କଥା ନି ମାନଲେ ଘର ବୁଡଲା। ବାଧ୍ୟ ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେନି। ହଁ। ଆରେ ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ଯେ ଚୁରା ପ୍ରୀତି କମା ବଏନି। ଏ ମା। ସେଟା କେନ୍ ଯୁଗ? କେନ୍ ଯୁଗ ଗୋ ବାବୁ? ଆଗ ସୁବାହୁ ଦ୍ୱାପର ଗୋ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭନଜା। ହଏ, ହଏ। ସୁବାହୁ ଦ୍ୱାପରେ। ଓହୋ। ସୁବାହୁ ଦ୍ୱାପରେ ତୁମେ ରାଧା ହେଇ ଜନ୍ମ ହେବ, ଆମେ କୃଷ୍ଣ ହେଇ ଜନ୍ମ ହେମି। ସତ୍। ତମକୁ ବୋଲୁଥିମି ମାଇ, ହଁ। ଆରେ ମତେ ବୋଲୁଥିବ ଭଞ୍ଜା। ଭଞ୍ଜା। ହେଲେ ତାଲକେ ମାହାଜି ମୁନୁ। ହେଟା ଖଞ୍ଜା ଖୁବା ମାଇନ ବଲବୁ। ସଜନୀ, ଇଟା ହଉଛେ ସୁବାହୁ ଦ୍ୱାପର ଯୁଗର ଦଣ୍ଡ ଲୀଳା ଚରିତ୍ର। ଲୀଳା ଚରିତ୍ର, ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ହରିବଂଶ ପ୍ରଥମ ଖଣ୍ଡରେ ପ୍ରମାଣ ଅଛେ, ଇଟା ଦଣ୍ଡ ନୁହେଁ। କେନ୍ତା? ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଆର୍ କେନ୍ତା କରି କହୁଛନ୍ ଯେ ଏ ଟାର୍ଗେଟ ଦଣ୍ଡ ଆଇବେ, ଦକ୍ଷିଣ କାଲି ଟାର୍ଗେଟ ଦଣ୍ଡ ଆଇବେ ବୋଲତନି ନା? ଦଣ୍ଡ କେନ୍ଥି ଲାଗି ନା ପାଇଗଲେ ଜାନଛ? କେନ୍ଥି ଲାଗି? ହେ ଆମର ତାଣ୍ଡବ ଢୁଲ। ଓହୋ। ଇଟା ଶିବଙ୍କର ତାଣ୍ଡବ ଢୁଲ ପିଟିତେନି। ହଁ। ଇ ଦଣ୍ଡେ, ହଁ। ହେ ଢୁଲିଆ ଗୁଟେ ବାହାରତାନି, ଢୁଲିଆ ବି ନି ବାହାରବାର କଥା। ଓହୋ। ହେ ଡିବି ତବଲା ବଜାବାର କଥା ଆକ୍ଚୁଆଲି। ଓ, ଚାଟ, ଚାଟ, ନାଟ, ନାଟ କରିଥିଲା ଏଇଟା। ହଁ, ହଁ। ଇଟା ରାଧାକୃଷ୍ଣଙ୍କ ଲୀଳା ଚରିତ୍ର ହରିବଂଶ, ହଁ। ପ୍ରଥମ ଖଣ୍ଡରେ ପ୍ରମାଣ ଅଛେ। ଓହୋ, ଆର୍ ଦଣ୍ଡ କେନ୍ଟାକେ କହେସନ୍? ଦଣ୍ଡ ଯେନ୍ ଚୈତ୍ର ମାସ ଯେନ୍ ବୋହିକିରି ଯାସନ୍ ବାନା ତତର ଯେନ୍, ସେ ଓହୋ। କାମନା ଦଣ୍ଡ ଯେନ୍। ଓହୋ, ସେଥିରେ ପଦେ ଅଧେ ଜାନିଛ? ଆଗୋ, ସେ ବାନା ଛତର ବୋହିକିରି ଯୁ ଗଲା ବେଲକେ କେନ୍ତା ହେସି ଜାନଛ? କେନ୍ତା ଗୋ ବା? ଆରେ ହେ କୈଳାସହର ଛାଡ଼ି ଯୋଗ ନିଦ୍ରା। ହଏ, ହଏ। ଆରେ ବହିଦ ସମୁଦ୍ର ବା ମନ ବାଞ୍ଛା ପୂର୍ଣ୍ଣ କର। ଦୂତୀ, ଆଜ୍ଞା ଶୁଣ ଦେଉଛି ବୁଝାକି ବାଟେ ବାଟେ ଆମେ ଯାଉଥିନୁ ଚାଲି ଗୋ ପାନି ଗଡ଼େ ଦେଲ ଢାଲି। ଇଟା ଦଣ୍ଡର ଅରିଜିନାଲ ପଦ ମାନେ। ଓହୋ। ଇଟା ହଉଛେ ଦଣ୍ଡ। ହଁ। ଏଇଟା ହଉଛେ ଲୀଳା ରାଧାକୃଷ୍ଣଙ୍କର। ଲୀଳା ଚରିତ୍ର। ହଁ, ହଁ। ଆଚ୍ଛା, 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 ଆଚ୍ଛା। ସଜନୀ। ହଁ। ଯେତେବେଲେ ବାନା ଛତର ଘିଚି ଘୁଚା ସାରିଲା, ସକାଲୁ ବିନା କାରଣ ନି ଧରସି କାଁ? ହଏ, ହଏ। ଆର୍ କହେସି କାଁ, କାଁ ବୋଲେ ଜାନଛ? କାଁ ବୋଲେ? ଆରେ ତାଳପତ୍ର ଖର ଖର କାଣା ଦେଖୁଅଛ? ତେର ମନ ଭୁକୁତାରେ ଉଠା ବାନା ଛତର। କାହିଁ ଯାଉଛ ଗୋ ଉଦ୍ଧବର ମା? କାହିଁ ଯାଉଛ? ବାନା ଛତର ଉଠ ବୋଇଲ କି ବୋଇଲେ ହେଟା ଉଠେଇ ଉଠାକରି ପଲଉଥିନୁ। ଗୁଟି ପେଟି ବାନ୍ଧିକରି। ଇଟା ତମର ବାନା ଛତର? ଇଟା ବାନା ନୁହେ। ଇଟା ଢୁଲିଆ, ଆମର ଢୁଲିଆର ଛତର ଇଟା। ଯେ ସଜନୀ, ଇଟା ହେଲା ଅରିଜିନାଲ ଦଣ୍ଡର ପଦ। ହଁ। ଏବଂ ଦଣ୍ଡ କାମନା ଦଣ୍ଡକେ କୁହାହେସି ଦଣ୍ଡ। ସତ୍ କଥା। ଇଟା ହଉଛେ ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଲୀଳା ଚରିତ୍ର। ଆଗ ସୁବାହୁ ଦ୍ୱାପର ଗୋ ତୁଇ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭନଜା। ହଏ, ହଏ। ଚୁରା ପିରତି ହେବ ବଡ଼ ମଜା। ଏ ମା। ଇ ଗୋପେ ସିନା ଜାନିବେ ମାଇ ଭନଜାରେ, ଆମ୍ଭେ ପତି ପତ୍ନୀ ଜାନ। ଏ ମା ଗୋ। ଇ ଗୋପଲ ଲୋକାନୁ ଜାନୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି, ରାଧା କୃଷ୍ଣ ଆମେ ମାନ୍ୟରେ ପତି ପତ୍ନୀ। ଆଗେ ବାବୁ। ଏଁ? ପଦେ କହେମି କେଁ, ଖରାପ ନାଇଁ ଭାବ। କହ। ଏଦେ ରାଧା କୃଷ୍ଣ ପତି ପତ୍ନୀ ବଏଲ। ହଁ। ହେତେବେଲେ ଆମେ ଦୂତୀ କୃଷ୍ଣ ପତି ପତ୍ନୀ ବଏଲ। ତୁହି ଲୁକ ଏଖେ ପାରେ ତୁମର ଘରକେ ଗଲେ କେନ୍ତା କରବା? ମା ପର ମାକିଡ଼ି ମୁହିଁ ବସିମି। ହଁ। ସଜନୀ। ଇ ଗୋପେ ସିନା ଜାନିବେ ମାଇ ଭନଜା ଗୋ, ଆମ୍ଭେ ପତି ପତ୍ନୀ ଜାନ। ହଏ, ହଏ। ଆଗ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଭଣେ ଅଧମ ବିପିନ ପ୍ରାଣ ଧନରେ ରାଧା ଠାରେ ମୋର ମନ। ହଇ କି ସଜନୀ? ହଇ କି ବାପା ଧନ? ଆଗୋ ଚୋପ କରାଟି ଚୋପ ଚୋପ। ଆଜ୍ଞା, ଆଜ୍ଞା। ଆଗୋ ଗଲେ ତୁମେ ହେତାରେ ଚୋପ କରାଟି ଚୋପ ଚୋପ। ଏ ତୁମେ ଗଲେ ଖାଏ ହେତା ଗୋ ଚୋପ କରାଟି ଚୋପ ଚୋପ। ଆରେ ଗୁଲୁଗୁଲା କରି ନାଇଁ ମାରନ, ଗୁଲୁଗୁଲା କରି ନାଇଁ ମାରନ, ଗୁଲୁଗୁଲା କରି ନାଇଁ ମାରନ। ଦୂତୀ ଗୋ, ଆଗୋ ଗୁଲୁଗୁଲା କରି ନାଇଁ ମାରନ, ଗୁଲୁଗୁଲା କରି ନାଇଁ ମାରନ, ଗୁଲୁଗୁଲା କରି ନାଇଁ ମାରନ। ସଜନୀ। ୱାଓ, ୱାଓ। ଖାଇଛ ତୁମେ ବେଟ ବେଟ ଗୋ ଚୋପ କରାଟି ଚୋପ ଚୋପ। ଏ ଖାଏ ତୁମେ ଗଲେ ହେତାରେ ଚୋପ କରାଟି ଚୋପ ଚୋପ। ଏ ଖାଏ ଗଲେ ତୁମେ ହେତା ଗୋ ଚୋପ କରାଟି ଚୋପ ଚୋପ। ହଇ କି ସଜନୀ? ହଇ କି କଳା କାହ୍ନୁ? ତାହେଲେ ତୁମେ କେନ୍ କଥାକେ ଚିନ୍ତା କରୁଛ? ହଁ। ଯ, ମୋର୍ ମାଇକେ ଖାଇ ଆନି ଦେବ ଯ। ଆଜ୍ଞା ବାବୁ। ଓ। ଯିବାଟା ଯିମି ବା। ହଁ, ହଁ। ହେଲେ ମୁଇଁ ଜାଣେ ବେଲେ ତାଣା ଦେଇ ପାରବ? ଇ ଗୁଟେ କଥା ଯଦି କହିଥିତ ବୋଲେ ତ ସଜନୀ କେତେବେଲେ ତୁମେ ଯାଇ ସାରତ ନ। ମୁଇଁ ଯେ ଦେବ କି ନାଇଁ, ଦେବ କି ନାଇଁ, କାଁ ବଲବା ଗା ବୋଲି ରବସରି କିରି ନେ ମା। ଆଗୋ, ଦିନର ଦୁଇ ପହରେ ଆମେ ଯାହାକେ ଦେମୁ ବୋଲେ ଲାଲଟିନ୍ ଜାଲିକି ଦେସୁ ଅଗ୍ନି ସାକ୍ଷୀ ରଖି କରି। ଅଗ୍ନି ସାକ୍ଷୀ ରଖିକରି? ହଁ, ହଁ। ପହେଲେ ମୁଇଁ ଜାଣା ବେଲେ ତାଣା ଦେବ ତ? ତୁମେ ଗୁଟେ କାମ କର, ଲେଖିକରି ମତେ ଦିଅ। ହଁ। ସେ ତମର ଲେଖଲା ଚିଠିକେ ଧରିକରି ମୁଇଁ ମଥୁରା ବଜାର ଯିମି, ଆଉ ତୁମେ ରାଧାରପୁର କେ ଯିବ। ହେନ୍ତା କାଁ? ହଁ, ହଁ। ଆଗୋ ବାଦଲର ବାପା, ଦିଅ ତ ମୋର ଲେଖଲାଟା। ଆର୍ ସତେ ଦୁଇ ଲୋକ ବାଦଲର ବାପା, ବାଦଲର ମା ହେଲେ କେତେ ପଇସା କମାତା ନାଇଁ? ଗୁଟେ ନେ ରଖତା। ଆଦେ ଧର। ହଁ, ହଁ। ଇଟା ଜାଣେ ଜାଣେ ଲେଖା ହେଇଛେ, ତାଣା ତାଣା ଦେବ। ଦେଇଛୁ ଗୋ ମା ଲିଷ୍ଟ। ଆର୍ କାଁ, ତଲେ ଶୁଇବୁ କାଁ ସାକୁର ପାକୁର? ହଁ। ମାପି। ଏ ମାହାଜି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବସନ୍। ନାଇଁ କି ନାଇଁ? ମାହାଜି ପାଇବୁ, ପଇସା କଲେ କାଁ ଯାବୁ ପାତଲେ ନାଇଁ କି ନାଇଁ? ଚାର୍ ରାତିଟା ଯିବା। ଯେ ସଜନୀ, ତାହେଲେ ମୁଇଁ ଇଟା ଧରିକିରି ଯାଉଛେଁ। ହଁ। ମଥୁରା ବଜାର ଯିମି। ହଁ। ପାଖେ ରାଖେ କାଇଁ ଘିନେନି। ହଁ। ତମେ ଫେର୍ ସେ ଏଡ଼କି ଧଡ଼ି ଥିଲାଟା ଆନିଦେବ ବର୍ଷ। ହଏ ଗୋ, ଆନ୍ ଦେବୁ, ହେଟା ଜାଣେ ଜାଣେ ଲେଖା ହେଇଛେ, ତାଣ ତାଣ। ସବୁ ଆନିଦେମି। ହଁ। ମୁଇଁ କେନେ ଥିମି ଜାନଛ? କେନେ ଥିବ? ଘରେ ଥିବ, ଘରକେ ନାଇଁ ଦେମି। ଆରେ କଦମ ତଲେ ବସିଥିମି, ଦୂତୀ ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ସତେ ଆନିଦେବ କା ଗୋ? ନି ହସି ଦେବୁ ଗୋ। ଆନିଦେମି ବୋଲେ ମତେ କେନ୍ତା କେନ୍ତା ଗୁଟେ ଲାଗି ଜାନିଛ କି ନି? ଆର୍ ହେ ମୁହଁ କାନ୍ ଫେସ୍ କେନ୍ ଦେଇଦେଲା ନ। ଇଟାକେ କଞ୍ଚା ଗୁଁ ଖାଇଲା ମାତା ଲାଗୁଛେ। ଆହା। ହେତି ଲାଗି ଟୁଣ୍ ଗନ୍ଧୁଛେ। ୱେ, ୱେ। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ମୋର ଧନ ରେ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆରେ ନାଇଁ ଦେବୁ ଧୋକା ଗୋ ରାନୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ବସିଥିମି ଦୂତୀ ଗୋ, ମୋର ରାନୀ ରେ, ନାଇଁ ଦେବୁ ଗୋ ଧୋକା। ମାମୁ, ହଁ, ଦେ ଗଲା ଗୋ। ତୋର ବୁଆ ଗୋ।